ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ପୁରା ଭଲ୍ ଅଛୁଁ। ଆଉ ଆଜି ଆପଣମାନଙ୍କୁ ମୁଇଁ ବେରକୁତି ଟିକେ ଦେଖାମି। ଆମେ ଯେଭେ ହେଲେ ଆପଣମାନଙ୍କୁ ଆମର୍ ବାରିଆଡ଼େ ବୁଲାସି। ତ ଆପଣମାନେ ଦେଖିପାରୁଥିବେ, ମୋର୍ ପଛଆଡ଼େ ଅଛି ଏଟା ଟଗର ଫୁଲ୍ ବହୁତଟେ ପୁରା ଫୁଟୁଛେ। ଆଉ ଇଟା ଅଛି ଅରଖ ପେଡ଼, ମାନେ ଅରଖ ଫୁଲ୍, ଇଟା ମାନେ ଅଛି। ତ ଆପଣମାନଙ୍କୁ ମୁଇଁ ସବୁ ଦେଖଉଛେଁ ଆଜି, କାଁ କାଁଟା ଆମର୍ ବାରିଆଡ଼େ ଅଛି। ଆଉ ବେଲ୍ ପେଡ଼କେ ତ ଦେଖିଛନ୍ ଆପଣମାନେ, କେତେ ପତାଲ, କେତେ କାଣା ଅଛି, ଆପଣମାନଙ୍କୁ ଦେଖଉଛେଁ। ଆଉ ଆମର୍ ପଛକୁ ଟିକେ ସେ ଆର ସାଇଡ୍‌ରେ ହନୁମାନ ମନ୍ଦିର, ମାନେ ବଜରଙ୍ଗବଲି ମନ୍ଦିର ଅଛି, ଆପଣମାନଙ୍କୁ ତ ଦେଖେଇଛେଁ ଏଟା, ଫେର୍ ବି ଟିକେ ଦେଖେଇ ଦଉଛେଁ। ଆଉ ଆପଣମାନଙ୍କୁ ମୁଇଁ କହୁଛେଁ, ଗୁଟେ ଆମ୍ ପେଡ଼ ଅଛେ ଇନ, ଯେନ୍ଟାକି କିନି ମୋର୍ ବହେନ୍ ନେଇକରି ଆସିଥିଲା, ମାନେ ତାର୍ ଟାଁକୋକେ କହ ରାୟଗଡ଼ୁ, ଆଉ ସେ ଆନିକରି ଜଗେଇଥିଲା। ତ ସେ ଆମ୍ ପେଡ଼ଟା ଏଡ଼କି ବଡ଼ ହେଲାନ, ଆଉ ଗଲା ବର୍ଷେ କିନି ସିରିଫ ଗନି ଗନି ଦୁଇଟା ଆମ୍ ଫଲିଥିଲା। ତ ବହୁତ ବଢ଼ିଆ ଲାଗଲା ଆମ୍ ଫଲବାଟା ଦେଖିକରି। ତ ଆଜିର୍ ଆପଣମାନଙ୍କୁ ମୁଇଁ ଦେଖଉଛେଁ, ଇଥର ଆମ୍ ଯେହେତୁ ସବୁଆଡ଼େ ପୁରା ଲଦି ଯାଇଛେ, ଆମ୍, ଚାର୍, ତେତିଲ୍ ସବୁ ଫଲୁଛେ। ତ ଆମର୍ ଇ ଦଶରୀ ଆମ୍ କହେସନ୍ ନି ଏଟାକେ? ହଁ, ଦଶରୀ ଆମ୍, ଯେନ୍ଟାକି ପୁରା ବହୁତ ମିଠା, ଗୁଡ଼ ବାଗିର୍ ମିଠା ଲାଗ୍ସି, ତ ହେ ଆମେ। ତ ଆପଣମାନଙ୍କୁ ଦେଖଉଛେ, ସେଟା ଫଲିଛେ, ହେଲେ ବଡ଼ଖା ହେଲେ ଇଟା ଖଟା ଲାଗ୍ବା କି ମିଠା ଲାଗ୍ବା ନା ଜାନି ପାରବାର୍ ମୁଇଁ, ଲେକିନ୍ ସେଇ ଆମ୍ ହେ ଜଗେଇଛେ। ତ ଦେଖଉଛେ ଆପଣମାନଙ୍କୁ, ଛୋଟ ଛୋଟଟା ହେଇଛେ, ମାୟା ଅଛି, ଆମ୍ ଅଛି, ଆଉ ପତାଲ ଅଛି, ସବୁଆଡ଼େ ପୁରା ଲାଲ୍ ହେଇଛେ। ଇହାଦେ ଶସ୍ତା ହେଇଛେ ପତାଲ ବେଲେ ଯାହାକେ ଯେତେ ଫଲୁଛେ, ଯେତେବେଲେ ମହଙ୍ଗା ହେସି ଫଲଲେ କେନେ କାମ୍ ଦେତା। ତ ଚାଲୁନ୍, ଆପଣମାନଙ୍କୁ ବ୍ୟାକ୍ କ୍ୟାମେରାଥି ଦେଖଉଛେ। ତ ଇଟା ଦେଖୁନ୍, ଛୋଟ ଛୋଟ ଆମ୍ ହେଇଛେ, ଆଉ କେତେଟା ପେଡ଼ିରେ ତ ବଡ଼ଖା ବଡ଼ଖା ଆମ୍ ବି ହେଇଗଲାନ, ଠରକେଇ ଗଲାନ କହ। ଆଉ ଇଟା ଦେଖିପାରୁଥିବେ, ଜହ ବଡ଼ଖାଟେ ପେଡ଼ ନୁହେଁ, ଛୋଟେ ପେଡ଼େ। ଛୋଟ ଛୋଟ ହେଇକରି ଫଲିଛି। ଆଉ ଇଟା ହଉଛି ମାଖନ୍ ଭାଜି, ମାଖନ୍ ବି ଫଲିଥିଲା। ଆଉ ଇଟା ଦେଖୁନ୍, ପତାଲ ଫଲିକିରି କିନି ସିଝିକରି ସେଥି ପଡ଼ି ବି ଯାଉଛେ। ହଁ, ଦେଖା, ଶସ୍ତା ଥି ଯାହାକେ ଯେତେ ପତାଲ ମିଲୁଛି, ଆଉ କାଁ କରବ? ବେରକୁତି ଇଟା ଦିଆ ହେଇଥିଲା, ବୀଜା ଜଗା ହେଇଥିଲା ବେଲେ ଫଲି ଯାଉଛି ପତାଲ। ଆଉ ଇଟା ଦେଖୁନ୍, ଲେହେଟିଆ ଭାଜି, ବହୁତ ବଢ଼ିଆ ଲାଗ୍ସି ଏନ୍ତା ଶାଗ୍ ଡାଲ୍ ପଖାଲ୍ ଥି। ଯେତେବେଲେ ମନ୍ ଲାଗଲା ଦିଟା ତୁଲି ଆନ ତାଜା ତାଜା ଆଉ ଖଡି କରି ଖାଇଦିଅ। ଇଟା ହଉଛି ଅଏଁଲା ପେଡ଼, କେତେ ବଡ଼ଟେ ହେଇଗଲାନ, ଛୋଟଟେ ଥିଲା ଇଟା ଆଉ ଘାଏ ଦେଖିଥିଲି ବେଲେ। ତ ବାରିକୁତି ପାନି ପଉଛେ, ବଢ଼ିଆ ମସ୍ତ ପେଡ଼ ମାନେ କିନି ହଉଛେ, ଲସ୍ ଲସ୍ ହେଇକି ହଉଛେ। ଆଉ ଇଟା ଦେଖୁନ୍, ଦେଶୀ ବାଲା ମୁନଗା, ଇଟା ଦୁଇଟା ତିନିଟା ପେଡ଼ ଜଗା ହେଇଛେ। ତ ଏଇଥର ଇଟା ମୁନଗା ଫଲୁଛେ। ତ ଆପଣମାନଙ୍କୁ ଏଇଟା ଦେଖଉଥିଲି, ଭଲସେ ନାଇଁ ଦିଖୁଥାଇ, ସୂତା ସୂତା ବାଗିର୍ ହେଇଥିଲା ମୁନଗାଟା। ଏଇଟା କୁନ୍ଦ୍ରୁ ଡିର୍, କୁନ୍ଦ୍ରୁ ବି କେଜେ 1.5 କେଜି ଲେଖା ଫଲୁଛେ। ଏଇଟା ସେମି ଶୁଖିଗଲାନ, ସେମି ଆଉ କେନ ଫଲବା। ଇଆଡ଼େ ଫିର୍ ପତାଲ ଅଛି। ତ ପତାଲ ବି ନେଇ ନେଇକରି ଯାଉଛୁଁ, ଖଟା ବନଉଛୁଁ। ଆଉ ଇଟା ଡାଲିମ୍, ଡାଲିମ୍ ପେଡ଼ ବି ଅଛି, ଡାଲିମ୍ ବି ଫଲବା ଏଥର। ଆଉ ସିଆଡ଼େ ଫୁଲ୍ ମାନେ ବି ଥିଲା। ତାରପରେ ଆମେ ବୁଲି ପଲେଇ ଆସିଛୁଁ ରୋଡ଼ ଆଡ଼କେ। ଆଉ ଇଟା ଆପଣମାନଙ୍କୁ ମୁଇଁ ଦେଖଉଛେଁ ଆମ୍ ପେଡ଼, ଏକଦମ୍ ଛୋଟ ଛୋଟ ଆମ୍ ହେସି, ସୁରପେ ଲେଖା ହେସି ସେଟା, ସୁରପେ ଆମ୍ କହେସନ୍ ଇଟାକେ। ସୁରପେ ହେଲା ସରଲା ଆମ୍ ଫେକ, ବହୁତ ବଢ଼ିଆ ଲାଗ୍ସି ଏ ଆମଟା। ଇଆଡ଼େ ଟିକେ ବୁଲି ଯାଉଥିଲୁ ଆମେ, ଫୁଲ୍ ଦେଖି ଯାଉଥିଲୁ। ତ ଆପଣମାନଙ୍କୁ ଆହାଦେ ଦେଖାମି। ସିଆଡ଼େ ଦେଖୁନ୍, ଏଟା ବାଇଗନ୍ ଚାଷ୍ କରାହେଇଛି। ବାଇଗନ୍, ଝୁନଗା, ପତାଲ ସବୁ ପ୍ରକାରର ଚାଷ୍ ହେସି। ଆଉ ସିଆଡ଼େ ଦେଖୁନ୍, ଏଟା ସାବୁନ୍ ପେଡ଼ ମାନେ, ଆଉ ଏଟା ଲେମ୍ହଉ, ଲେମ୍ହଉ ପେଡ଼ ଗୁଟେ ଅଛି ଇନ, ବନ୍ଧାକୁବି। ଆଉ ଏଟା ମାମୁଁ ଘରର୍ ଖେତ୍ ମାନେ ଦେଖିଛୁ ଆମେ। ଇଆଡ଼େ ଝୁନଗା ଅଛି। ଆଉ ଇଟା ଦେଖୁନ୍, ଆହାଦେକା ବିହା ବରପନ୍ ଥି ନେଇ ନେଇକରି ମାଲା ମାନେ ଗନ୍ଥୁଛନ୍ ପିନ୍ଧାବାର୍ ଲାଗି। ଆଉ ଇଟା ଦିଆଲି ବେଲେ ବହୁତ କାମ୍ ଦେସି ଫୁଲଟା, କେତନି କେତେ ଘିନି ଘିନି ନେସନ୍ ଦିଆଲି ବେଲକେ। ବହୁତ ସୁନ୍ଦର ଲାଗ୍ସି ଏନ୍ତା ଫୁଲ୍ ଦେଖଲେ। ଏଟା ନିନି ହମର ମୋବାଇଲକେ ଧରିଛି ଆଉ ହଲେଇ ଦଉଛି ପୁରା। ପାସୁଲ ଏଟା ଦେଖେଇ ଦଉଛେ, ମିର୍ଚା ମାନେ ବି ମଝି ମଝିରେ ଅଛି। ଆଉ ଆମେ ମା ଝି ଇଆଡ଼େ ଠିଆ ହେଇଥିଲୁ, ଆଉ ବଡ଼ଖା ନିନି ଏଟା ମୋବାଇଲ ଧରିକିରି ଭିଡ଼ିଓ କରୁଥିଲା। ଆଉ ସିଆଡ଼େ ଏଟା ଦାଦା କାଣା କରୁଛେ ଖେତେ। ତ ଆଜି ଖୁବ୍ ଟି ବୁଲମା, ଆପଣମାନେ ବି ଦେଖୁନ୍ ଆମର୍ ଗାଁର ଚାଷ୍ ବାସ୍ ଭିଉ କେନ୍ତା ଲାଗଲା ଯେ ଆପଣମାନେ କହେବେ। ଆଉ ଇଟା ହଉଛି ଆମ୍ ପେଡ଼୍, ଇଥର କେତନି କେତେ ଆମ୍ ପୁରା। ଆଉ ବେଲ୍ ବୁଡ଼ି ଯାଇଥିଲା ନ, ଟିକେ ଭଲସେ ନାଇଁ ଦିଖବାର୍, ଅନ୍ଧାର ଅନ୍ଧାର ଦିଶୁଛି। ଫେର୍ ଇଟା ଖଲା ବାଟୁ କରି ଆମେ ଯାଉଛୁଁ। ଦେଖୁନ୍ ପୁଆଲ୍ ଗୁଡ୍ଡା ମାନେ କେନ୍ତା ଅଛି ଯେ, ଏନ୍ତା ପୁଆଲ୍ ଗଦେ ଗଦେ ଖଲା ମାନକେ ରଖିଥିସନ୍ ଗାଏ ଗୋରୁଆ ମାନଙ୍କୁ ଖୁଆବାର୍ ଲାଗି। ଫିର୍ ଉଆଡ଼କେ ଆମେ ପଲେଇ ଆସ୍ଲୁ। ଇଠାନେ ଦେଖୁନ୍, ଆମେ ଯେବେ ବୁଲି ଆସ୍ଲେ ଇନ ଜୁହାର୍ ପାହା କରସୁଁ, ତାର୍ ପରେ କିନି ଆଗ୍କେ ଯାଏସୁଁ। ତ ଆଗ୍କେ ଦେଖୁନ୍ କେତେ ସୁନ୍ଦର ଦିଶୁଛେ ଡୁଲି ଖେତ୍ ମାନେ। ଆଉ ଇନ ଗୁଟେ ମାମୁଁ ଘରେ ରହେସନ୍ ଗାଁ ବାହାରେ ଏଇଟା। ଫିର୍ ଆପଣମାନଙ୍କୁ ମୁଇଁ ନେମି ପୁଟୋଲ୍ ବେର୍ ବୁଲେଇ। ତ ଆଜି ଦେଖମା ପୁଟୋଲ୍ କେତେ ଫଲିଛେ କାଣାଟା, ଆପଣମାନଙ୍କୁ ମୁଇଁ ସବୁ ଦେଖାଉଛେ। ସାଙ୍ଗମାନେ, ଏଇଟା ବୁଲି ଯାଉଛୁ ଆମେ ସବୁ ବହେନ୍ ମାନେ, ଏଇଟା ମିଶିକିରି ଆସୁଛୁ ବୁଲି। ଆଉ ଆପଣମାନଙ୍କୁ ଆହାତିକା ଦେଖାମି ପୁଟୁଲ୍ ବେର୍, ପୁଟୁଲ୍ ବେର୍ ଦେଖାମି, ପୁଟୁଲ୍ ବେର୍କେ ଯିମା ବୁଲି ମାମୁଁ ଘରରେ। ପୁଟୁଲ୍ ବେର୍ ତୁଲି ଆନମା ଦିରା ଦେବେ ବେଲେ। ଏଇଟା ଦେଖୁନ୍ ଧାନ୍, ଆପଣମାନଙ୍କୁ ଧାନ୍ର ଭିଉ ତ ଦେଖେଇଥିଲି ଖେତ୍କେ ଯାଇଥିଲା ବେଲେ। ଆଉ ଦେଖୁନ୍ କେତେଟା ଯାଉଛନ୍ ମୋର୍ ସାଙ୍ଗେ, ସବୁ ଆମର୍ ବହେନ୍ ମାନେ। ଚାଲୁନ୍ ଯିମା, ବୁଲି ଆସ୍ମା। ଯେଭେ ଆସ୍ଲେ ଆମେ ଏନ୍ତା ବୁଲି ଆସୁଁ, ବେଲବୁଡ଼ାକେ ବୁଲି ଆସୁଁ ଏନ୍ତା ଘେ, ଆଉ ବଢ଼ିଆ ଲାଗ୍ସି। ତ ଆମେ ଆସ୍ଲେ ଏନ୍ତା ବୁଲି ଆସୁଁ ବେଲେ ଯେତ୍କି ଛୁଆମାନେ ବି ଅଛନ୍, ଖୁସି ହେଇଯାଏସନ୍, ଆଏସନ୍ ଆମର୍ ସାଙ୍ଗେ ବୁଲି, ବଢ଼ିଆ ଲାଗ୍ସି ତାହାକୁ ବି। ଆଉ ହୋଲିଥି ବି ଧୁମ୍ ମସ୍ତି କରିଛୁଁ, ଆପଣମାନେ ଦେଖିଛନ୍। ତ କହୁଛନ୍ କି ନାନୀ ମାନେ, ତୁମେ ସବୁ ବର୍ଷେ ଆସ୍ବ, ଏନ୍ତା ହୋଲିଥି ମଜା କର୍ମା ବୋଲିକରି ଛୁଆମାନେ। କାଏଁ ବେଲେ ଆମର୍ ଗାଁ ମାନକେ ଏନ୍ତା ଖେଲନ୍ ନାଇଁ ଏତ୍କି କହ, ପିଲାମାନେ ଖାଲି ଖେଲସନ୍। ତ ହେଥିର୍ଲାଗି ଛୁଆମାନେ ବହୁତ ଖୁସି ହେଇଯାଉଥିଲେ। ଆଉ ଆମେ ମାନେ ତ ଖେଲସୁଁ। ରାୟଗଡ଼ା ତ ସବୁବେଲେ ମାନେ ସମସ୍ତେ ଖେଲସନ୍। ଆମର ତ ଗ୍ରୁପ୍ ପାର୍ଟି ଅଛନ୍ ଯେ କହୁଛ। ପୁରା ରଙ୍ଗ ପଞ୍ଚମୀ ମନାବେ ଇଟା, ଆଉ ସେ ରଙ୍ଗ ପଞ୍ଚମୀ ପୁରା ଫୁଲ୍ ମସ୍ତି ହେସି, ରଙ୍ଗ ଖେଲା ହେସି। ତ ହେନୁ ଏନ୍ତା କିଛି ନୁହେଁ କି ଗାଁ ମାନକେ ଟିକେ ଆଗର୍ ସୋଚ୍ ବିଚାର୍ ଯାହାର ଅଛେ କହ ତ, ସବକୁ ନା କହେବାର୍, ଯେନ୍ ମାନେ କହେସନ୍, ତ ସେମାନେ ଟିକେ କହେସନ୍ ରଙ୍ଗ ରୁଙ୍ଗା ଖେଲଲେ ଟୁକେଲ୍ ମାନେ ରଙ୍ଗ ଖେଲସନ୍ ବୋଲି କହେସନ୍, ବେଲକି ଛୁଆମାନେ ବି ମନ୍କେ ହଟେଇ ଦେସନ୍, ନା ଖେଲନ୍। ତ ସେଥିର୍ଲାଗି ଆମେ ଆସିଥିଲୁ, ତ ଫୁଲ୍ ମସ୍ତି କରି ସମସ୍ତେ ଖେଲଲେ, ତ ବଢ଼ିଆ ଲାଗଲା ତାହାକୁ ବି। ତ ଆମେ ପହଞ୍ଚି ଆସିଲୁନ ଏଇଟା ପୁଟୁଲ୍ ବେର୍ ସାଙ୍ଗମାନେ, ଆପଣମାନଙ୍କୁ ଦେଖଉଛେ। ତ ସାଙ୍ଗମାନେ, ଇଟା ଦେଖୁନ୍, ଇନ ବୋର୍ କୁଡ଼ା ହେଇଛେ। ଇଠାନେ ଧାନ୍ ଚାଷ୍, ପୁଟୁଲ୍ ଚାଷ୍, ଯେନ୍ଟା ବି କଲେ ବୋର୍ ଗୁଟେ ଏନ୍ତା ଥିଲେ କେନ ଚାଷ୍ଟା ହେବା। ଆଉ ଧାନ୍ ଦେଖୁନ୍ କେତେ ସୁନ୍ଦର ପୁରା ଲସ୍ ଲସ୍ ହେଇକରି ବାହାରି ଆସ୍ଲାନ। ଫିର୍ ଇଟା ଏର୍ ଏର୍ ଥି ଆମେ ଯାଉଛୁଁ ଚାଲି ଚାଲି। ତ ଇଟା ଆଗ୍କେ ସମସ୍ତେ ଯାଉଛନ୍, ମୁଇଁ ପଛେ ଅଛେଁ। ଆଉ ଏର୍ ମାନେ ତ ହେନ୍ତେ ଥିସି ଧୁଡ଼ା ଢିପା, କିନ ନୁକୁଥିବା, କିନ ଢେଙ୍କିବାର୍ ଲାଗି ପଡ଼୍ସି, କିନ ପଡ଼ି ମରବାର୍ ଇଏ ବି ଥିସି, ଏର୍ ମାନେ ହେନ୍ତେ ଇଛା। ତ ଆଗ୍କେ ଦେଖୁ, ପୁଟୁଲ୍ ବେର୍ ଦେଖି ପାରୁଥିବେ ଆପଣମାନେ। ତ ଇଟା ତ ଆହାଦିକା ନୂଆ ନୂଆ ହଉଛେ, ନି ଫଲେ ପୁଟୁଲ୍ ମାନେ ବେଶୀ କରି। ଯେତେବେଲେ ପୁରା ପୁଟୁଲ୍ କେତନି କେତେ ଫଲସି କିନି ବହୁତ ସୁନ୍ଦର ଲାଗ୍ସି। ଦେଖି ପାରୁଥିବେ କେତେ ବଢ଼ିଆ ଦିଶୁଛେ ପୁରା ହରା ଭରା ସବୁଆଡ଼େ। ତ ଚାଲୁନ୍ ଆହାଦିକା ବୁଲମା ଆମେ ପୁଟୁଲ୍ ବେର୍କେ, ଆପଣମାନେ ବି ଦେଖୁନ୍, ଏନ୍ଜୟ କରୁନ୍। ଆଉ ଆପଣମାନଙ୍କୁ ଦେଖାମି ପୁଟୁଲ୍, ବେଶୀ ତ ନିଏ ଫୁଲେ କହ। ତ ଏଇଟା ଦେଖି ପାରୁଥିବେ ପୁଟୁଲ୍ ଫଲ୍ଲାଟା ଦେଖେଇ ନଉଛେ ଆପଣମାନଙ୍କୁ। ଆଉ ଯେତେବେଲେ ପୁରା କେତନି ଫଲସି କିନି ସବୁଆଡ଼େ ପୁରା ଗନ୍ଥି ହେଇଥିସି ପୁଟୁଲ୍ ମାନେ, ଏକଦମ୍ ବହୁତ ହି ସୁନ୍ଦର ଲାଗ୍ସି। ଆଉ ଇ ପୁଟୁଲ୍କେ ଦେଖିକରି କିନି ସାଙ୍ଗମାନେ ଲାଗୁଥିଲା ଇହାଦେକା ନେଇ ଯାଏତି ଆଉ ସାଙ୍ଗେ ସାଙ୍ଗେ ଭାଜିକରି ଖାଏତି ଲେଖେ। ଏନ୍ତା ତାଜା ତାଜା ତୁନ୍ ଭାଜି କିନି କିଛିଟା ବି ହଉ, କୁନ୍ଦ୍ରୁ, ଭେଣ୍ଡି ଯେନ୍ଟା ବି ହଉ, ବହୁତ ବଢ଼ିଆ ଲାଗ୍ସି ଏନ୍ତା ତୁଲି ଆନିକରି ରାନ୍ଧିକରି ଖାଏବାର୍ ଲାଗି। ଦେଖୁନ୍, ବହୁତ ସୁନ୍ଦର ହେଇଛେ ଏଇଟା ପୁଟୁଲ୍ ମାନେ କି। ସବୁ। ପୁଟଲ ଫଲବାରଟା ଚାଲୁ ହଉଛେ କହ ତ, ପୁଟଲ ଫଲବାରଟା ଏଇଟା ଚାଲୁ ହଉଛେ। ଆପଣ ମାନଙ୍କୁ ଦେଖାମି, ଚલો। ଆପଣ ମାନଙ୍କୁ ଦେଖାମା। हेलो गाइस, आप लोग कैसे हो? ତ ସାଙ୍ଗମାନେ, ଆପଣମାନେ ବି ପୁଟଲ ବେର୍ ଟିକେ ବୁଲୁନ୍, ଏନ୍ଜୟ କରୁନ୍। ଦେଖୁନ୍, ହରା ଭରାର ଦୃଶ୍ୟ, ପ୍ରାକୃତିକ ଦୃଶ୍ୟ କେନ୍ତା ଲାଗୁଛେ ଯେ କହିବେ ଭିଉଟା। ଆଉ ଆହାଦେକା ଇଟା ଦେଖା ହଉଛେ ସୂର୍ଯ୍ୟମୁଖୀ ଫୁଲର ପେଡ଼ ମାନେ। ଇଟା ଦେଖି ପାରୁଥିବେ, ସୂର୍ଯ୍ୟମୁଖୀ ଫୁଲ ନିହି ଫୁଟେ। ଯେତେବେଲେ ସୂର୍ଯ୍ୟମୁଖୀ ଫୁଲ ଫୁଟି ଯାଏସି ନା, ପୁରା ସବୁଆଡ଼େ ପୁରା ହଲଦିଆ ହଲଦିଆ, ଏତ୍କି ବଢ଼ିଆ ଦିଖ୍ସି ଫୁଲଟା ଯେ ନାଇଁ କହନ। ସୁରସୋ ଫୁଲ ଗୁଟେ ହେଲା, ସୂର୍ଯ୍ୟମୁଖୀ ଫୁଲ, ବହୁତ ହି ସୁନ୍ଦର ଲାଗ୍ସି ଫୁଲଟା ପୁରା ଖେତେ। ଆମେ ପୁଟଲ ବେର୍‌ଠୁ ବୁଲି କରି ପଲେଇ ଆସ୍ଲୁ ସାଙ୍ଗମାନେ। କେତେ ସୁନ୍ଦର ପୁଟଲ ରେ ମା। ଓ ସାଙ୍ଗମାନେ, ସୂର୍ଯ୍ୟମୁଖୀ, ପୁଟଲ ବେର୍ ଇ ସବୁ ବୁଲିକରି କେନ୍ତା ଲାଗଲା ଆପଣମାନଙ୍କୁ ଯେ କହେବେ। ଆଉ ଇଟା ବୁଲି କିନ୍ଦରି କରି ଆମେ ଯାଉଛୁଁ ଫିର୍ ରୋଡ ଆଡ଼କେ ଯିମା, ବୁଲି ଦେଖମା। ସଫାଇ କର। ଇଗୁତି ହାଇ କର। ମମ୍ମି, ହାଇ କର। ତୋରଟା ତ ଦେଖା। ବାହାରୁଛେ। ଅଟକି ଯାଉ। ଏକଲା ଅଛନ୍ ମା। ଆଉ ଇଟା ଫିର୍ ପଲେଇ ଆସ୍ଲୁନ, ବେଲ୍ ତ ବୁଡ଼ି ଗଲାନ, ଆପଣମାନେ ଦେଖି ପାରୁଥିବେ। ବେଶୀ ଦୂର ନା ଯାଉଁ, ଫେର୍ ଫିରି କରି ଆସ୍ମୁ। ଇଟା ଦେଖା ହଉଛେ ଲିମ୍ ଫୁଲ୍, ଦେଖୁନ୍, ଲିମ୍ ଫୁଲ୍ ହେଇଗଲାନ। ଲିମ୍ ଫୁଲ୍ ମାନେ ଆନି ଆନି ରନ୍ଧା ବି ହେଲାନ। ତ ଆପଣମାନଙ୍କୁ ଲିମ୍ ଫୁଲ୍‌ର ରେସିପି ବି ଦେଖାମି ମୁଇଁ କେବେ, ମୁଇଁ କେନ୍ତା ବନାସି ଯେ। ତ ବହୁତ ବଢ଼ିଆ ଏ, ଲିମ୍ ଫୁଲ୍ ଖାଇବାର୍ କଥା। ଯେନ୍ ସିଜନ୍‌ରେ ଯେନ୍ ଜିନିଷ୍ ମିଲୁଛେ, ସେଟା ଖାଇବାର୍ କଥା। ଲିମ୍ ଫୁଲ୍ ଦିହର୍ ଲାଗି କେତନି ବଢ଼ିଆ ଏ। ତ ଇନୁ କିନି ମହୁଲ ପେଡ଼, ଲିମ୍ ପେଡ଼ କିନି ଏକା ସାଙ୍ଗେ ଥିଲା, ତ ସେଟା ଡାହି ଗୁଟେ ଛିଡ଼ି ଆନିଥିଲୁ ଆପଣମାନଙ୍କୁ ଦେଖାବାର୍ ଲାଗି। ତ ଫିର୍ ଇଟା ଆମେ ରୋଡ଼ ଆଡ଼େ ଚାଲି ଚାଲି ପଲେଇ ଆସ୍ଲୁନ। ଛୁଆମାନେ ଆଗ୍‌କେ ଦୌଡ଼ି ଦୌଡ଼ି ଯାଉଛନ୍, ଆପଣମାନେ ଦେଖି ପାରୁଥିବେ। ଏତ୍କି ଦୂର୍ ଯାଇକି ଆମେ ବୁଲି ଆସିଲୁ, ତାର୍ ପରେ ଆମେ ଫେର୍ ଫିରି କରି ଘରକେ ଗଲୁ। ତ ସାଙ୍ଗମାନେ, ଅନ୍ଧାର ହେଇଥିଲା, ସେଥିର୍ଲାଗି ଆଉ ଭିଡ଼ିଓ ନାଇଁ ବନେଇନ। ଆଶା କରୁଛେଁ ଆମର୍ ଗାଁର ଭିଉ, ଆମର୍ ଗାଁର ଚାଷବାସ ଆପଣମାନଙ୍କୁ ଭଲ୍ ଲାଗିଥିବା କହିକିରି। କେନ୍ତା ଲାଗଲା ଯେ କହେବେ ଫିର୍ ସାଙ୍ଗମାନେ। ମୂଲରୁ ଶେଷ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଫିର୍ ଭେଟ୍‌ମା ଆମେ ଆଉ ଗୁଟେ ଭିଡ଼ିଓରେ, ସେତେବେଲେ ରହେଲି। ଜୟ ମା ସମଲେଇ।